Happy Savitri to all. Savitri ଅମାବାସ୍ୟାର ଅନେକ ଅନେକ ଶୁଭେଚ୍ଛା ଆଉ ଶୁଭକାମନା ସମସ୍ତଙ୍କୁ। ଆର୍ ତମେ ମାନେ ଯେ ସାବିତ୍ରୀ ବ୍ରତ କରୁଛ ତ? ଜୟ ସତ୍ୟବାନ ସାବିତ୍ରୀ। ତ ଆଜି ଥିଲା ସାବିତ୍ରୀ ବ୍ରତ। ତ ମୁଇଁ ସକାଲୁ ଉଠୁନ୍ ସାର୍ ପହେଲା ଦନା ଟିପି ଦେଇଛେଁ। କାଏଁ ଯେ ବଏଲେ ମୁଇଁ କାଲି ଦନା ନି ପାଇ, ପତର୍ ପାଇଥିସି ତ ପତର୍ ଆନସି, ଆର୍ ନିଜେ ଜାନିଛେଁ ଯେହେତୁ ପତର୍ ଧରି ଆଇନି, ଟିପି ଦେନି। କହ ତ କେନ୍ତା ଦନା ଟିପିଛେଁ ଯେ। ସବୁ ଟିପି ସାରଲା ପରେ ରଖିଦେଇକରି ମୁଇଁ ଯାଏସି ଗାଧେଇ ଗୁଧା କରି ଆଏସି, ଆରୁ ପୂଜା ପୂଜି କରିଦେଇକିନା ଘରେ ସବୁ ଇଟା ଦନା ନେ କାଟି କୁଟା କରି ବାଢ଼ି ଦେସି, ଫଲ୍ ମୂଲ୍ ଆଉ ପୂଜା ସାମାନ ବି ରେଡ଼ି କରିଦେସି। ତାର୍ ପରେ ମୁଇଁ ଯାଏସି ରେଡ଼ି ହେବାର୍ ଲାଗି। କହ ତ ମୋର୍ ସାବିତ୍ରୀ ଲୁକ୍ କେନ୍ତା ଲାଗୁଛେ ଯେ। ମୁଇଁ ତ ରେଡ଼ି ହେଇଦେସି ଆଉ ଅଲତାକେ ପାସରି ଦେଇଥିସି ବେଲେ ମୋର୍ ବହିନୀଟା ଆସିକରି ଅଲତା ଲଗେଇ ଦଉଛେ। ତାପରେ ସବୁ ସାମାନ ଇଟା ସବୁ ପ୍ୟାକିଂ କରି ସାରସି ଆଉ ଥାଲିରେ ପୂଜା ସାମାନ ସବୁ ଧରିକିନା ମୁଇଁ ପଲେଇ ଆଏସି ମନ୍ଦିର୍କେ। ଇଥର ଆକ୍ଚୁଆଲି ମୁଇଁ ଗାଁକେ ଯାଇ ନି ପାରନି, ମୋର୍ ଟିକେ ହେଲ୍ଥ ପ୍ରୋବ୍ଲେମ୍ ଅଛେ, ହେଥିର୍ଲାଗି ମନ୍ଦିରେ କରିଦେମି ବୋଲି ଭାବନି। ମନ୍ଦିର୍କେ ଗଲା ପରେ ଅଧା ପୂଜା ପୁରା କରି ସାରିଥିସନ୍ ନ, କାଏଁ ଯେ ବଏଲେ 12 ବଜେ ପୂର୍ବରୁ ଅମାବାସ୍ୟା ଖତମ୍ ହେବାର୍ ଥିସି, ମୁଇଁ ନାଇଁ ଜାନିଥାଏଁ। ବେଲେ 10 ବଜେରୁ ଷ୍ଟାର୍ଟ କରିଦେଇଥିସନ୍, ମୁଇଁ 11 ବଜେ ଯାଏସି। ମୋର୍ ପରେ ପରେ ଆଉ ଲୋକ୍ ବି ଆଏସନ୍, ସେମାନେ ବି ନାଇଁ ଜାନିଥାନ୍ ମୋର୍ ଏନ୍ତା। ତାପରେ ଦେଖ, ପୂଜା କରି ସାରଲା ପରେ ବେଢ଼ା ବୁଲି ଦେସି, ଆଉ ବେଢ଼ା ବୁଲଲା ବେଲେ ଇ ନିନି ମାନେ କେନ୍ତା ମୋର୍ ସାଙ୍ଗେ ଖିଜେଇ ହଉଛନ୍ ଯେ, କାଣା ପାଇଲେ ଯେ କେଜାନେ କାଁ କରି ଖିଜେଇ ହଉଛନ୍ ଯେ। ତାପରେ ବେଢ଼ା ବୁଲା ସରଲା ପରେ ଆମେ କରିଦେସୁଁ ଆଲତି। ଆଉ ଆଲତି ସରଲା ପରେ ଆମେ ଇଟା ସତ୍ୟବାନ ସାବିତ୍ରୀ ଠାନେ ଆଲତି ସରଲା ପରେ ଯାଇକରି ବାହାରେ ଆଲତି କରିଦେସୁଁ। ଦେନ୍ ଆଲତି ସରଲା ପରେ ଆମେ ଫିର୍ ପୂଜା ଠାନ୍କେ ଆସିକିନା ଇଟା ସବୁ ମୁଡ଼ିଆ ମୁଡ଼ି ମାରିକରି ସବୁ ରାପି ରୁପା ଦେସୁଁ ଆଉ ଜୁଗୁରେଇ ଦେସୁଁ ଯାହାଟା ତାନ୍ନେ। ଆଉ ତାପରେ ଦକ୍ଷିଣା ଦେବାର୍ ଲାଗି ପଲେଇ ଆଏସୁଁ ବାଭନ୍କେ। ବାଭନ୍କୁ ତ ଦକ୍ଷିଣା ନି ଦେଲେ ହେବା କେଁ? ପୂଜା ଯେତେ ପୂଜା କଲେ ବି ଦକ୍ଷିଣା ବିନା ସବୁ ସଫଲ୍ ନାଇଁ ହୁଏ। ତ ଦକ୍ଷିଣା ଦେଇ ଦୁଆ ସାରସୁଁ। ତାପରେ ଟିକେ ଜଗା ଦର୍ଶନ କରି କରି ମୁଇଁ ବାହାରି ପଡ଼୍ସି ଘର୍କେ। ଆଉ ଘର୍କେ ଆସ୍ଲା ବେଲେ ଦେଖୁଛ ତ ଖାଲି ପାଦେ ଯାଇଥିନି ଆଉ ଖାଲି ପାଦେ ଆସୁଛେଁ। ତମେ ମାନେ ଯେ କେନ୍ତା କଲ ଯେ କମେଣ୍ଟ କରବ ହେଲା। ରହିନି, ଟାଟା, ବାଏ ବାଏ।